ମତେ ସାଙ୍ଗ ଗୋଟେ ମିଳିଗଲା ଗୋ ମାମୁଁ ଛୁଆ ଦିନର। ଇତକି ବେଲର ଟୋଟା ଆମେ। ଛୁଆ ଦିନର ସାଙ୍ଗ। ହଁ, ମକର। ତୁମେ ଖଟିଗଲ ରେ ମକର ଗଡ଼ିଆ ଜୋର, କେଡ଼େ ସୁନ୍ଦର ଚାଳ ଛପର ଇସ୍କୁଲ ଘର ତୁମର ଗାଁ। ଆମେ ଖଟି ଆସନୁ ପାଟନା ଗନ୍ଧ ଷୋଳ ବନ୍ଧ, କେଡ଼େ ସୁନ୍ଦର, ନେଇ ଜାନନ୍ କିଏ ଭଲ ମନ୍ଦ। କେତେ ଦୂର ଅଛେ ବନ୍ଧ, ଆମକୁ ବନ୍ଧ, କେତେ ବନ୍ଧ ଗୋ ମା। ମତେ ସାଙ୍ଗ ଗୋଟେ ମିଳିଗଲା ଗୋ ମାମୁଁ ଛୁଆ ଦିନର, ମୋର୍ ପିଲା ଦିନର। ମତେ ମକର ଗୋଟେ ମିଳିଗଲା ଗୋ ମାମୁଁ ଛୁଆ ଦିନର, ମୋର୍ ପିଲା ଦିନର। ଆରେ ଏଇ ଦିନ ଏଇ ରାତି, ଭରା ଯୌବନ ଦୁଲୁକେ ଛାତି। ଆରେ ଏଇ ଦିନ ଏଇ ରାତି, ଭରା ଯୌବନ ଦୁଲୁକେ ଛାତି। ମତେ ମକର ଗୋଟେ ମିଳିଗଲା ଗୋ ମାମୁଁ, ମୋର୍ ପିଲା ଦିନର, ମୋର୍ ଛୁଆ ଦିନର। କି ଦୁଃଖୀ ସଜନୀ, ଏଇ ମକର। ଦେଖ ତ, ତୁମର ମୋର ଭେଟ ସାକ୍ଷାତ ଆଜି ହେଇଗଲା। ତମକୁ ଦେଖିଲା କେ ମତେ ଭାରି ଡର ଡର, ଡର ଡର, ଡର ଡର ଲାଗୁଛି ଲୋ। ମାନେ କାଁ ଯେ ଡରସ ରେ ମକର? ମାନେ କାଣା ଡରସ କିରେ ବେଡ଼ି? ହଠାତ୍ ଯଦି ଚିହ୍ନାର ଜନାର ଲୋକେ ସକାଲ ସକାଲ କି ରାତିର ବେଲା ଭେଟ ପାଇଲୁ ବେଲେ, ଏ ବୁଆ କେଟା ହେଇଗଲା, ମରି ଗଲା, ସରିଗଲା, ଛାତି ଟିକେ ଥରା। ତୁମେ ଏତେ ରାତି ଆସିଛ, ତମକୁ ଦେଖିଲା ପରେ ମତେ ଡର ଲାଗୁଛି। ମାରେ, ତମେ କିଛି କଥା ନାଇଁ କହବ ବୋଇଲେ ମୁଇଁ ତମକେ ଗୁପତ ଭାବ ଦେ କଥାଟେ କହେମି ବୁଲଛେ। ମତେ କାଁ? କାଇଁ କଥା? କହେମା କାଁ? ହଁ, କହ ପତା। ଏ ଠୁସୁର ଫୁସୁର ନାଇଁ ହେବ। ନାଇଁ, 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 କିଛି ନାଇଁ ସେ। ଆମର ଚାରିଆଡ଼େ କାନ୍ଥ ଜାଗା ଆଖି କାନ ମାନେ ଭରିଛି। ହଁ, ସବୁ ସବେ ଶୁଣି ପାରସନ୍। ନାଇଁ, ସେ କିଛି ନାଇଁ। ଚିଲର ଧରିଛେ, ଟଙ୍କା 5ଟା ଦେ ବଲସି। ଯାଇଛନ୍ ରାତି କେଁ ଚିଲର ପାଇମି ମା? ଯାଇଛନ୍ ରାତି କେନ୍ ଦୁକାନ ଖୁଲିଥିବା? ଏ କଥା ତ। ଦେଖ କହୁଛେଁ। ଆଗୋ ଇ ଦୁତିକା ବଇଲେ ଚୁଣାଲ ଚହି, ଇମା ଇ ଗୁପତର କଥା ଏ କହୁଛି ମୁହିଁ। ମକର କଲେ କଲେ କହ ମୋର ମକର, କାନ୍ତରେ ଘାଏ କହ। ଆହା, ଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ସେ ବାବୁ। ଏ ପିଲା କାଁ ଅସୁବିଧା ହେଲା ଯେ? ଆର୍ ତୁମ ଠାରେ ତାଙ୍କର ପଲିଛି ମନ ମା, ସେ ତ ପୁରୁଷ ଭ୍ରମର। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହରି ବରଙ୍ଗେ। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରି ବରଙ୍ଗେ। ଦେଖ ପୁଅ ଭାଗ୍ୟ ଥିଲା ତୋର। ସାହସ ଦେଖ ମାହାଜି, ପରର ଘରକେ ଆସିକରି ଇତେ ମଝା ରାତି କଥା କେନ୍ତା ହଉଛେ? ମାଇ ତ ମାଇ ଖରାପ କଥା କହୁଛେ। ଯେନ୍ ମାଇଝିକେ ଲାଜ ନାଇଁ, ସରମ ନାଇଁ, ଇଜ୍ଜତ ନାଇଁ, ମହତ ନାଇଁ, କପଡ଼ା ନାଇଁ, ଲତା ନାଇଁ, ହେନ୍ତା କଥା ହେସି? ଓଏ, ମୁଇଁ ତାର ପୁରା ଦେଖ ନଙ୍ଗଲା ହେଇଛେ। ଇ ତେର ହାତର ଶାଢ଼ୀ ପିନ୍ଧିଛେ। ଆଗୋ ରାଧିକା ବଇଲେ ବାଇକି ହେଲୁ, ମକରରେ ଏ ପାପ ଚରିତ୍ର କାହୁଁ ଶିଖିଲୁ? ଯେ ଏଇଟା ଭଲ କଥା କହୁଛୁ? ଏଇଟା ଭଲ କଥା କହୁଛୁ ରେ? ହଏ ଗୋ, ହିନ୍ଦୀରେ ପଦେ ଲେଖଲେ। ହଏ ଗୋ ବୁଆ, ପରର ପିଲା, ପରର ଟୁକେଲକେ ତ ଭଗବାନ ଛାତି ତଲେ ଲେଖି ଦିସେ। ହଏ, ଲେଖି ଦିସେ। ହଁ। ଯେ ତମେ ଆସିସ। ହଁ। ଯେ, ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର, ହେଟା ମୋର ମାନ୍ୟ ଭଣଜା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ନିଜର ଭଣଜା। ମାନିଆ ଭଣଜା। ଆଗୋ, ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ହେଟା ପରେ ମୋର ନିଜର ଭଣଜା ଲାଗବେ। ହେ, ପିଲାର କଥା ମତେ କାଏଁ କହି ଆସେ। ନାଇଁ, ନାଇଁ, ମକର ସାଙ୍ଗେ ଆଇଲେ ତ ଆଇଲେ ଭଲ କଲେ, ଆମର ଛୁଆର ଭାତ ଖୁଆନି କି କାଣା କରବୁ ଯେ, ହେ, ଖାଇଥିତେ ଯାଇଥିତେ। ଖିରି, ପୁରୀ, ଅନ୍ନ ସବୁ ରନ୍ଧା ହେଇଥିଲା। ଇ ବେଶର୍ମି ହେ ପିଲାର କଥା ମତେ କାଏଁ ଯେ କହି ଆସିଛନ୍, ତୁମେ ନିଜେ ଚିନ୍ତା କର। ଚିନ୍ତା କରି ମାରି ମାରି କରି ପିଠି ଛାଲକେ ଉତରି ଯାଇଥିଲି, ହଁ। ହେ, ମାରି ମାରି କରି ଛାଲକେ, ବୋଲେ ନିଜର ଭଞ୍ଜା, ତୋର ଜଙ୍ଗପିଚା ଭଞ୍ଜା, ତୋର କୁଲେ ଧରା ଭଞ୍ଜା। ଯେ ହେଟା, ହେଟା ପିଣା ଆନି ଯାଇଥିଲା, ହେଟା ମୁଇଁ ପୁରାଣ ଗାଉଛେ, ବସବାର ଶୁନବାର। ହଁ। ଏବେ ତଲେ ତ ନାଇଁ ବସି ପାରବା ନା, ହେଟା ଦେବା। ଏ ବେଲେ ବୁଢ଼ା ବୁଢ଼ୀ ହେଲା ନା, ବସି ପାରବା। ନାଇଁ ଜି, ପିଣା ଖୁଜି। ଏଟା ବସବାର ଲାଗି ନାଇଁ ଆନବା। କାଏଁ ସେ? ଧରିବା ଏନ୍ତା, ଝାଡ଼ି ଦେବେ ଏନ୍ତା, ଝାଡ଼ି ଦେବେ। ମତେ ମାରବା ଲାଗି ଆଣିଛ? ହଁ, ଏନ୍ତା, ମାରି ଦେବେ। ନେ ଗୋ, ଏ, ଲିଅର ମା। ଏ ତୋର ମକର କେବେ ମାରବୁ, ତୋର ପୁରାଣକେ ଆଜି ହାରବୁ। ଲୋକେ ଜୀବନ ବଚମୁ ବୋଲି ଲକ୍ଷ ଲକ୍ଷ ଟଙ୍କା ହସ୍ପିଟାଲନେ ଖର୍ଚ୍ଚା କରୁଛନ୍। ଆର୍ ସେଇ ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଏ, ମାନିଆ ଭଞ୍ଜା। ହଁ। ମାନିଆ ଭଞ୍ଜା। ଏ, ପଥର ରଖିକର କଥାବାର୍ତ୍ତା। ମୁଇଁ ତମକୁ ପଥର ଦେଖାଲି ନା? ଲୁକାମି କେଁ ରେ? ଆର୍ ତାଙ୍କର ନାମେ କହି ନାଇଁ ପାଉଁ ଲଜ୍ଜା ଯେ ତୁ ଅଟେ ବଡ଼େ ସିଆଣି। ଏ ମା ନ ଜାଣି କଣ ହେଇ କହିଥିବେ ପୁଣି ଦୂତୀକେ ଗୋ ଭାଇ ଖାଇ ତୋର ତ ମନେ ନେ କରବୁ ବିଚାର। ଆଜି କହେଲ ମତେ ଏନ୍ତା କଥା। ଆଉ ଦିନେ କହିଛ ନା, ଆଗ ହେ, ଥରେ କରି ଏନ୍ତା ମୁହଁ କୁଟି ଦେମି, ଆର୍ ଫିକି ଦେମି, ଜାଣିଛ? ଏ ବୁଆ ଗୋ। ନେ ଠକା, ଏ ବାଟକେ। ମୋର୍ ଗାଗର ଘୁର ଗଲା। ଯେ ଶୁନ, ହଏ ଗୋ ମା, ପିଲା କମିଆଟା ବୋଲି ମୁଇଁ ଘିଚି ହଉଛେଁ। ହଏ ଗୋ, ତାର୍ କାଣା ଅଭାବ ଅଛେ? ଗୋପପୁରର ମାଲିକ ଆସେ। ଏଁ? ତାର୍ ଘର ଅଛେ, ଦୁଆର ଅଛେ, ଜମିନ ଅଛେ, ବାଡ଼ି ଅଛେ, ଖେତ ଅଛେ, ଖଲା ଅଛେ, ଗାଡ଼ି ଅଛେ, ମଟର ଅଛେ। ତାର୍ ଗିଆ ମନକେ ଦେଖଲୁ ବେଲେ। ତାର୍ ଗିଆ ମନକେ ଦେଖିଦେବ ବୋଲେ ଏଡେ ଏଡେ। ତାକର୍ ଘର ମାନେ ଏଡେ ଏଡେ, 12 ଲିଟର, 13 ଲିଟର ଦୁଧ୍ ଦଉଛନ୍। ଅସତ୍ କଥା ନି ସେ, ମୋର୍ ଦୁଇ ଆଁଖି ଥି ମୁଇଁ ଦେଖିଛେଁ କହୁଛେଁ। ନବ ଲକ୍ଷ ଗାଈ ଅଛେ ପରେ ଗୋ। ଦୂତୀ ମୁଖେ ନ ମାଡ଼େ ଲାଜ। ଇଟା ବି ଲାଜ ପରେ ଗୋ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ପଲା ରେ ଏ ଦୂତୀ କହୁ ତୁଇ ଅନୀତି, ପଲା ରେ ଏ ଦୂତୀ କହୁ ତୁଇ ଅନୀତି, ମାନ୍ୟରେ ଭଣଜା ଶୁଣ ସୁତ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। କାଣା ଶୁଣବେ? ତମକୁ ଶୁଣଉଛେ ମୁଇଁ। ମୁନୁଷ ଥିଲେ ପରେ ମୁନୁଷ ନାଇଁ କରେ। ପତି ଥାଉ ଯେ ତିରି କରଇ ଅନ୍ୟ ପତି, ସଂସାରେ ନାହିଁ ତାର ଭଲ ଗତି। ଓ ସତୀ ରଜରବତୀ, ମୁନୁଷ ଥିଲେ ପରେ ମୁନୁଷ ନାଇଁ କରେ। ତୁମେ କେତେଟା ମୁନୁଷ କରିଛ ରେ ଅଲାଜୁକ? ତିନଟା। କେନ୍ଟା? ଏ ଯେ ଭିତରେ ଅଛନ୍ ଦେଖ। ଦିଶୁଛନ୍ କେନୁ? ଇଟା? ହଁ, ଇଟା ଆଘରଟା, ସେ ମଝିଟା, ସେ ଧୋତି, ଧୋତି ଆର୍ ମଝି ଟୋପି। ଦେଖ, ଠର ନରା ହଉଛନ୍। ଯାହା ବୋଇଲେ, ଇ ଆଘରଟା କେତେ ଦନ୍ତ କରିଛନ୍? ଇଟା ଚାର୍ ଦନ୍ତ। ସବୁ ଦାଁତ ଭାଙ୍ଗି ଗଲାନ ହୋ। ନାଇଁ, ନାଇଁ, ଏବେ ଇଟା ନୂଆ ଦନ୍ତ। ଗଜା ହଉଛି। ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୂରକୁ କଳଙ୍କ ଲାଗିବ। ଶଙ୍ଖା ସିନ୍ଦୂରକୁ କଳଙ୍କ ଲାଗିବ। ନ ସହିବେ ସେହି ଧର୍ମରାଜ। ଶ୍ରୁତି ମୁଖେ ନ ମାନେ ଲାଜ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ, ଶ୍ରୁତି ମୁଖେ ନ ମାନେ ଲାଜ। ଆରେ ସେ ଡାଲେ ବସିଥିଲେ ଶୁଆ ଶାରୀ, ସେ ଡାଲେ ବସିଥିଲେ ଶୁଆ ଶାରୀ। ଶୁଆଟିର ନାମ ମୋହନ ସୁନ୍ଦର, ଶୁଆଟିର ନାମ ମୋହନ ସୁନ୍ଦର, ଶାରୀଟି ନାମ କସ୍ତୁରୀ ରେ। ସେ ଡାଲେ ବସିଥିଲେ ଶୁଆ ଶାରୀ, ସେ ଡାଲେ ବସିଥିଲେ ଶୁଆ ଶାରୀ। ତମକୁ ଜୁହାର କରୁଛେଁ। ତମକୁ ଜୁହାର କରୁଛେ ମକର। ତୁମେ ଯେନ୍ ବାଟେ ଆସିଥିଲ, ତମକୁ ସେ ବାଟେ ତମକୁ ମୁଇଁ ପ୍ରଣିପାତ କରି କରି କହୁଛେଁ, ତୁମେ ତୁମର ଘରକେ ଫେରି ଯାଅ। ମାମୁଁ ଗୋ, ଏତେ ଥର କହି ଦେଖିନି, ଯାଇଥିଲେ କେଡ଼େ ସୁନ୍ଦର ହେଇଥିତା। କାଣା କେଡ଼େ ସୁନ୍ଦର ହେତାରେ ଅଲାଜୁକ କେନ୍? ୟା, ପିଲା ତୁମର ଲାଗି ଝୁରି ଝୁରି ମରିଗଲେ ମନେ ଲାଗବା। କେନ୍ତା କରି ମରି ଯାଉଛନ୍? ଏ ରାଧିକା ଗୁରି ହୋ, ଲା, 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 ଲା। କାଁ ହେଲା, କାଁ ହେଲା, କାଁ ହେଲା? ଏ ରାଧିକା ଗୁରି, କାଁ ହେଲା ଯେ ତାକେ ଗଲୁ ଭୁଲି ହେ। ତୋର୍ ବିନା ନେଇ ବଚେ କାହ୍ନୁ ଜୀବେ ନ ମରି। ଏ ରାଧିକା ଗୁରି, ଓ, ଲା, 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 ଲା। ଏ ରାଧିକା ଗୁରି, କାଁ ହେଲା ଯେ ତାକେ ଗଲୁ ଭୁଲି ହେ। ତୋର୍ ବିନା ନେଇ ବଚେ କାହ୍ନୁ ଜୀବେ ନ ମରି। ସୃଷ୍ଟି ଜାଣିଥା ରେ। ଆରେ ହେ ପର ପିରତି ବିଷମ। ଆଗ ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ। ଆଚ୍ଛା। ସେ ତ ହୋଇଲା ରହି ପାଷାଣ। ଜାଣିଥା ରେ ପର ପିରତି ବିଷମ। ସେ ପାଷାଣ ହେଇଯାଇଥିଲା ଅହଲ୍ୟା ସୁନ୍ଦରୀ। ଦିନେ ପର ପିରତି କରି ଅହଲ୍ୟା ନାରୀ ଦିନେ ଗୌତମ ଋଷିଙ୍କର ଶାପରେ ପାଷାଣ ହେଇଯାଇଥିଲା। ପଥର ହେଇଯାଇଥିଲେ। ପଥର ହେଇଯାଇଥିଲା। ଆଗ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ ମୋର ଜାଣିଥା ଦୂତୀ। ତାର ତ କେବେ ନେଇ ହେଲା ମରଣ। ତାର ତ କେବେ ନେଇ ହେଲା ମରଣ। ଦୂତୀ ଜାଣିଥା ରେ ପର ପିରତି ବିଷମ। ଦିନେ ବୃନ୍ଦାବତୀର ସ୍ୱାମୀ ହେଲା ଜଳନ୍ଧର ଦାନବ। ଜଳନ୍ଧର ଦାନବ ଅନ୍ୟାୟ ଅତ୍ୟାଚାର କରୁଥିଲା ବୋଲିକରି ନାରଦ ମହର୍ଷି ପହଞ୍ଚି ଯାଇଛନ୍ ଜଳନ୍ଧର ପାସ। ଜଳନ୍ଧରକେ ସବୁ କଥା ବୁଝେଇ କରି କହିଲେ ନାରଦ ମହର୍ଷି, ତୋର ପାଖରେ ଧନ ଅଛେ, ଜନ ଅଛେ, ଯୌବନ ଅଛେ, କିନ୍ତୁ ଗୋଟେ ଜିନିଷ ନାଇଁ ନ। ପାର୍ବତୀଙ୍କର ପରି ସୁନ୍ଦରୀ ସ୍ତ୍ରୀ ତୋର ପାଖରେ ନାହିଁ। ନାହିଁ, ନାହିଁ, ନାହିଁ। ପାର୍ବତୀ କାଣା ଏତେ ସୁନ୍ଦରୀ ବୋଲିକରି ପାର୍ବତୀଙ୍କୁ ହରଣ କରିବା ପାଇଁ ଜଳନ୍ଧର ରାକ୍ଷସ କୈଳାସ କୈଳାସପୁରକୁ ଯାଇଛି। ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ଦୈତ୍ୟ ସଙ୍ଗେ ଦିନେ କଲେ ତରଣ ରେ ମା, କଲେ ତରଣ। ମହାଦେବ ଏବଂ ଜଳନ୍ଧର ବିଶାଳକାୟ ଯୁଦ୍ଧ ଚାଲୁଥାଏ। ଜଳନ୍ଧର ମାରି ପକଉଛି ମହାଦେବଙ୍କୁ, ମହାଦେବ ମାରି ପକଉଛନ୍ ଜଳନ୍ଧରକୁ। ଆଚ୍ଛା। କାହାର ବି ଦୁହି ଲୋକର ମୃତ୍ୟୁ ନାଇଁ ହଉଥି, କାହାର ବି ମୃତ୍ୟୁ ନାଇଁ। ଦୁଇକେ ଦୁଇ ନାଇଁ ମରୁଥି। ହଁ। ମତେ ଯଦି ଆଗରନୁ ଗୁଟେ ଦିନନୁ ଯଦି କହିଥିତେ ବୋଲେ, ଦୁଇକେ ଦୁଇ ଜୀବନ ପୁରା ଉଡେଇ ଦେଇଥିତି। ମହାଦେବଙ୍କ ଉପରେ ସିଏ ମାରୁଛି। ନାଇଁ ଗୋ। ଏ ମା, ତୋର ଏନ୍ତା ତ ବିଲେଇ ଦେଇଥିଲେ, ଯାହାରକେ ପାଦ ତଲେ 33 କୋଟି ଦେବତା ଖଟୁଥିଲେ ଜଳନ୍ଧର। ଜଳନ୍ଧର ହେତେ ଦାନବ ରାକ୍ଷସ ଥିଲା। ଏତେ ବୀର ଥିଲା। କାଏଁ ହେଲା ଯେ ମହାଦେବଙ୍କର ମୃତ୍ୟୁ ନାଇଁ ହଉଥି କି ଜଳନ୍ଧର ମୃତ୍ୟୁ ନାଇଁ ହଉଥି? କାଏଁ ହେଲା ଯେ ନାଇଁ ହଉଥି? ଗୁପଚୁପ ଖାଇସ? ନାଇଁ, ନାଇଁ। ଆଗୋ ସତୀତ୍ୱ ବଳରେ ଦୁହେଁ ବଳିଆର। ଆଚ୍ଛା। ସତୀତ୍ୱ ବଳରେ ଦୁହେଁ ବଳିଆର। କାହାର କେବେ ନାଇଁ ହେଲା ମରଣ। କାହାର କେବେ ନାଇଁ ହେଲା ମରଣ। ତୁଇ ଜାଣିଥା ରେ ପର ପିରତି ବିଷମ। ମା ପାର୍ବତୀ ସତୀ ସ୍ତ୍ରୀ ଥିଲେ ବୋଲିକରି ମହାଦେବଙ୍କୁ ଜଳନ୍ଧର ମାରି ନି ପାରେ। ଆଚ୍ଛା। ମା ବୃନ୍ଦାବତୀ ସତୀ ଥିଲେ ବୋଲିକରି ମହାଦେବ ବି ଜଳନ୍ଧରକେ ମାରି ନି ପାରେ। ଦେଖ। ଇ କଥା ଭଗବାନ ବିଷ୍ଣୁ ଜାଣି ପାଇଲେ। ହଁ। ଇ ବୃନ୍ଦାବତୀ ସତୀ ସ୍ତ୍ରୀ ଥିବାର ପର୍ଯ୍ୟନ୍ତ ଜଲନ୍ଧର ମୁଇଁ ଆଉ ଜଲନ୍ଧରକେ ମାରି ନାଇଁ ପାରେ। ନାଇଁ ପାରେ ବୋଇଲେ। ଆଗୋ ଏଣେ କପଟି ଆମର କପଟ କଲେ। ଜଳନ୍ଧର ବେଶ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ଭଗବାନ ବିଷ୍ଣୁ ଦୁଇଟା ଅବତାର ଧାରଣ କଲେ। ଆଚ୍ଛା। ଗୁଟେ ଅବତାର ଯୁଦ୍ଧ କରୁଥାନ୍ ଜଳନ୍ଧର ସଙ୍ଗେ, ଆଉ ଗୁଟେ ଅବତାରେ ଜଳନ୍ଧର ରୂପ ଧାରଣ କରି କରି ତୁଳସୀକୁ ରମଣ କଲେ। ଆଗୋ ଯେନ୍ ଦିନ ତୁଳସୀ ଅନ୍ୟ ପୁରୁଷ ସଙ୍ଗେ ରମଣ କଲେ, ଆଚ୍ଛା, ଆଚ୍ଛା। ଆଗୋ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ମରିଗଲା। ହଁ। ସତୀ ନଷ୍ଟ ହେଲା, ତାର ପତି ପ୍ରାଣ ଗଲା। ଇଟା ପର ପୀରତିର ଗୁଣ, ଇଟା ପର ପୀରତିର ଗୁଣ, ସତୀ ଜାଣିଥା ରେ, ପର ପୀରତି ବିଷମ। ହେ ତୁଳସୀ ଅନ୍ୟ ପୁରୁଷ ସଙ୍ଗେ ସମ୍ପର୍କ ରଖିଥିଲେ ବୋଲିକରି ତାର ପତିର ପ୍ରାଣ ଚାଲିଗଲା। ଝଟକେ ଦେଲ ଗୋ ଦାଦା। କିନ୍ଟା? ଜିନିଷଟା, ତମେ ଯେନ୍ ନାଚୁଛ, କାହାର କାଜେ? ମା ବେଞ୍ଜର। ବୋଲେ ଇଟା ବାର୍ଥଡେ କି ଭାତ ଖୁଆନି ବୋଲେ ଯେ ଆଜ୍ଞା ମାନେ ଡାକିଛନ୍। ନାଇଁ, ନାଇଁ, ହଁ କନି। ହଁ। କାହାର କାଜେ ଜିନିଷଟା? କେନ୍ ଜିନିଷଟା? ଇ ଜିନିଷଟା ଆଜ୍ଞା, ଦଣ୍ଡ। ଦଣ୍ଡ ଯେନ୍ ମନୋରଞ୍ଜନ ହଉଛେ, କେନ୍ତା ହିପାସେ ସେଟା ହଉଛେ? କାହାର କାଜେ ହଉଛେ? କାହାର କାଜେ ସେଟା ହଉଛେ? ବାବୁର କାଜେ ହଉଛେ। ଇ ଗାଁ ଆସିଥିନୁ, ଆମର ଛୁଆ ଲାଗି ହଉଛେ। ହଁ। ତାପରେ ଦଣ୍ଡଟା ରାଧା କୃଷ୍ଣ ଲାଗି ହଉଛେ। ହଉଛେ। ଶିବ ପାର୍ବତୀ ଚୈତ୍ର ମାସରେ ଦିନେ କାହାର ପୁଅ କୁଷ୍ଠ ରୋଗ ହେଇଥିଲା? ଏଇଟା ହେଇଥିଲା କଶ୍ୟପ ଋଷିଙ୍କର। କଶ୍ୟପ ଋଷିଙ୍କର ଛଳ ପୁତ୍ରକେ କୁଷ୍ଠ ରୋଗ ହେଇଥିଲା। ତ ଦେବଦେବ ମହାଦେବ ଏବଂ ମାତା ପାର୍ବତୀ ଧାମ ଯାତ୍ରା କଲେ। ରାଧା କୃଷ୍ଣଙ୍କର ଲୀଳାକେ ପ୍ରଚାର ପ୍ରସାର କଲେ। କଲେ। ଦଣ୍ଡ ଯିଏ ଶୁଣବା ଅପୁତ୍ରୀକୁ ପୁତ୍ର ହେବା, ନିର୍ଦ୍ଧନୀକୁ ଧନ, ଅନ୍ଧକୁ ନୟନ, ଦଣ୍ଡକେ ଖିଆଲ ଭାବବାଟ ନୁହେଁ। ଇହାଦେ ସିନା ଦଣ୍ଡ ଏନ୍ତା ହଉଛି, ଆଗ ପୂର୍ବରେ 4 ବଜାରୁ ଦଣ୍ଡ ଷ୍ଟାର୍ଟ ହେବା। ହଁ, ହଁ। ତାପରେ ହର ଗୌରୀ ବାହାରବେ, ହଁ। ମା ଦକ୍ଷିଣକାଳୀ ବାହାରବେ, ହଁ। ଝାଡୁବାଲା ଝାଡୁବାଲି ବାହାରବେ। ହଁ। ଦଣ୍ଡ ଇହାଦେ ଡିମାଣ୍ଡ ହେଇଗଲା 40,000, 50,000। ଆଗ ପୂର୍ବରେ ଗାଁରେ ଦଣ୍ଡୁଆ ମାନେ ଚାଲି ଯାଉଥିଲେ, ପେନ୍ ଢାଲି ଦେଲେ ସେ ଜାଗାରେ ଦଣ୍ଡ କରସନ୍। ଦଣ୍ଡ ଯେନ୍ ଶୁନସି ଅପୁତ୍ରୀକୁ ପୁତ୍ର ହେସି। ପୁତ୍ର ହେସି। ଦଣ୍ଡ ବୋଇଲେ ତୁମେ କାଣା କେ ଦଣ୍ଡ ବୁଝିଛ? ଦଣ୍ଡ ବୋଇଲେ ରାଧା କୃଷ୍ଣ ବିହାରୀ। ନାଇଁ, ନାଇଁ, ନାଇଁ। ଦଣ୍ଡ ବୋଇଲେ କଷ୍ଟ। ଦଣ୍ଡୁଆ ମାନେ ଗୁଟେ ପ୍ରହର ଭାତ ଖାଏସନ୍। ଦଣ୍ଡରେ ଯଦି ଅମାନ୍ୟ ହେଇଯିବା, ଗୁଢ଼ିଟେ ଚାବି ଦେବେ, ଭାତ ଖାଇବାଟା ନୁହେଁ ସେ। ଆଉ ଯଦି ଦଣ୍ଡରେ ଅମାନ୍ୟ କରବେ, ସାଙ୍ଗେ ସାଙ୍ଗେ କାଲି ଦେବୀ ତାକୁ ଖାଇ ଦଉଥିଲେ, ହେତେ କଷ୍ଟ ଦଣ୍ଡ ଥିଲା। ଇହାଦେ ଦଣ୍ଡ ଅଲଗା ହେଇଗଲାନ। କୁକୁର ଭୁକଲେ ଖାଇବାରଟା ନେଇ ସେ, ବେଲ ଚାବି ହଉଛେ ଖାନା ତି ବୋଲେ ହେ ବେଲ ଚାବି ହେବାରଟା ବଲବାରଟା ନେଇ ସେ। ଦଣ୍ଡ ଯିଏ ଶୁନବା ଅପୁତ୍ରୀକୁ ପୁତ୍ର ହେବା, ନିର୍ଦ୍ଧନୀକୁ ଧନ, ଅନ୍ଧକୁ ନୟନ। ତ କୁଷ୍ଠ ରୋଗ ହେଇଥିଲା କଶ୍ୟପ ଋଷିଙ୍କର ପୁଅକେ ବୋଲିକରି ଦେବ ଦେବ ମହାଦେବ ଏବଂ ମାତା ପାର୍ବତୀ ଧାମ ଯାତ୍ରା କଲେ ଆଉ ତାଙ୍କର କୁଷ୍ଠ ରୋଗ ଦଣ୍ଡ କରିଥିଲେ 13 ଭୁକ୍ତା ପୂଜା କରିକି। ଇଟା ହଉଛି ଦଣ୍ଡର କଥା, ବୁଝିଲ? ଆରୁ କାହାର ଲାଗି ଅଛେ ବାବୁ ଯେନ୍ ବାବୁ ଯେନ୍ ଭାତ ସେ ବାବୁର ନାଁ ଗାଁ ତ ନାଇଁ କହେଲେ ଗୋ। ଆହେ ଡାକମା ନ ବାବୁ। ହଁ। ମକର। ଓ। ଯେନ୍ ଦିନ ହଁ। ଆଜିକାଲି ନାରୀ ଜାତି ଆମେ ବିଧବା ହଉଛୁ କାହିଁ କରି ଜାଣିଛ? ଏ ମା, ଜାଦା ନୁନ୍ ମସଲା ଖାଇ ଦଉଛୁ। ନିଜର ସ୍ୱାମୀ ଥାଇ କରି ଅନ୍ୟ ପୁରୁଷ ସଙ୍ଗେ ସମ୍ପର୍କ ରଖଲେ, ଆଚ୍ଛା। ସେ ନାରୀ ଅଳ୍ପ ଆୟୁଷ ହେସି ତାର ସ୍ୱାମୀର। ହଁ। ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ କବି ପ୍ରମାଣ ଦେଲେ, ଯଦି ନିଜର ସ୍ୱାମୀ ଥାଇ କରି ଗୁଟେ ସ୍ତ୍ରୀ ଯଦି ଅନ୍ୟ ପୁରୁଷ ସଙ୍ଗେ ସମ୍ପର୍କ ରଖବା, ଆଚ୍ଛା। ସାତ ଜନ୍ମ ପର୍ଯ୍ୟନ୍ତ ଖୁବ୍ କମ କାଳରେ, ଯୁବା କାଳରେ ସେ ବିଧବା ହେବା। ବିଧବା। ସାତ ଜନ୍ମ ପର୍ଯ୍ୟନ୍ତ ସେ ବିଧବା ହେବା। ଏନ୍ତି ହେଇଗଲା ଆମର ଗାଁ। ବୁଝିପାରୁଛ? ଓଡ଼ିଆ ଭାଗବତରେ ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ ଗୀତା। ନିଜର ସ୍ୱାମୀକୁ ଅତିରୁ ଇତି ପର୍ଯ୍ୟନ୍ତ ଗୋଟେ ସ୍ତ୍ରୀ ଯଦି ମିଛ କଥା କହୁଥିବା ବେଲେ ସେନ୍ତା ସ୍ତ୍ରୀର ସ୍ୱାମୀର ଅଳ୍ପ ଆୟୁଷ ହେସି। ଆଉ ସେ ନାରୀମାନେ ବିଧବା ହେବାର କାରଣ ହେସି। ଏ ମା, ଗୋଟେ ଗୋଟେ କାଣା କି ଚାକରି ବାକରି ଯଦି ଝିଅ କରୁଛେ, ଆର ପିଲା ଅକର୍ମଣ୍ୟ ବେଲେ କିଛି କାମ ଯଦି ନାଇଁ କଲା ବେଲେ ହେଟା ଖନେ ମାଗୋ, ଅଛି ଯେ ନାଇଁ। ନାଇଁ, ନାଇଁ, ତୁମେ ଆମର ଗାଁ ତ ଯେହେତୁ ସେ ଥରନୁ ଇ ଥର ଏତେ ଶାନ୍ତି, ଏତେ ଶୃଙ୍ଖଳା, ବହୁତ ସୁନ୍ଦର ଭାବରେ ଆଜି ଉପଭୋଗ କରୁଛନ୍, ସେଥିର୍ ଲାଗି ଏତ୍କି ଶାସ୍ତ୍ର କଥା ଆମେ ଗାନ କରିଛୁ। ହେଁ? ଯେ ତୁମ ଠାରୁ ଆମର ମା ବହେନ ଏତେ ଦେଖବାର୍ ଲାଗି ଆସଲେ ଯେ ତୁମ ଠାରୁ କାଣା ଶିକ୍ଷା ପାଇବେ ରେ ଅଲାଜୁକ ଯେନ୍? ଆରେ କୁକୁର। ଦେଖଲୁ। ଭାଇ ଖାଇ। ଏ! ଅଲାଜୁକ ଯେନ୍। ଗାଡ଼ି ଲାଗଲା ନା ବଏଲୁ? ନାଇଁ, ନାଇଁ, ଗାଡ଼ି ଲାଗଲା ନା ବଏଲୁ ରେ? ଲାଗମି ନ। ଓ ଖାଇ ମତେ କେନ୍ତା ଝି ଖାଇ। କହୁଛେ ଛାଡ଼ ହୋ, କିଛି କଥା ନାଇଁ କହେ ବାବୁ। ମା ମାଉସୀ ଗୋ, ମୋର୍ କଥା ଘେନ। ପର ପିରତିରେ ନାଇଁ ଦେବ ମନ ଗୋ ମା, ନାଇଁ ଦେବ ମନ। ଏ ପର ପିରତି କରବାରଟା କେବଳ ଛନେକର ସୁଖ। ମା ମାଉସୀ ଗୋ କରେ ଜୁହାର। ଛନେକର ସୁଖ ଲାଗି ନାଇଁ ହେବ କାତର ଗୋ ମା, ନାଇଁ ହେବ କାତର। ଇଟା ଭାବି ଲେଖିଛେ ବିପିନ। ଇଟା ଭାବି ଲେଖିଛେ ବିପିନ। ତୁତି ଜାଣିଥା ରେ।